Hello guys, welcome back to my YouTube channel. ମୁଇଁ ଟେକ୍ନିକାଲ ପୁନିଆ, ଆଉ ତମେ ମାନେ ପୁନିଆ କହିଲେ ବି ଚଲବା। ତ କାଣା ସବୁ ଭଲ୍ ଅଛ? ହଁ, ମୁଇଁ ବି ଭଲ୍ ଅଛେ। ତ ଆଜି ହୋଲି ଦହନ ହଉଛେ, ତ ଚାଲ ଦେଖମା ଆଗେ କାଣା କେନ୍ତା ହଉଛେ ହୋଲି ଦହନରେ। ତାର୍ ପରେ ଭାଇ ଇଟା କୋଏଲ୍ ପୁଲା ଢାକିକିନା, ଗଛ୍ ଗୁଛା ଲଗେଇକିନା ଇଟା ସାଇଜ୍ କରିକିନା ପୂଜାରୀ ବୁଆ ପୂଜା ପୂଜି କରୁଛନ୍। ଦେଖ, ଇଟା ପୂଜା କରୁଛନ୍। ତାରପରେ ଏଠି କେନ୍ତା ସତ୍ ଥିସି ଯେ କୁକୁରା ଭିତରେ ଭରବେ, ସେ କୁକୁରା ଯେ ଗୁଦଲା ପରେ ସେ କୁକୁରା ବାହାରକେ ନିକଲବା। ଦେଖ ଭାଇ, କାଣା କେନ୍ତା ହଉଛେ ଯେ। ତ ଭାଇ, ଇଟା କୁକୁରାକେ ଭିତରେ ପନବେ। କୁକୁରା ଠୁକଉଛନ୍ ଭାଇ, ଠୁକେଇକିନା ଇଟା ଭିତରେ ପନବେ। ତ ଭାଇ, କେନ୍ତା ପନଉଛନ୍ ଭିତରେ। ଦେଖ ଭାଇ, ଗୁଟେ କୁକୁରା ଭିତରେ ଗଲା। ଆର୍ ଗୁଟେ ଗଲା ଭାଇ। ଆର୍ ଗୁଟେ ବି ଗଲା, ତିନିଟା କୁକୁରା ଗଲେନ ଭାଇ, ଚାରିଟା ଗଲେନ। ତ ଏଇ ଚାରିଟା ଭିତରେ କେତେଟା ମରବା ଆଉ ଗୁଟେ ଦୁଇଟା ବାହାରକେ ଆସବା ଭାଇ, ଯେ ଗୁଦୁଥିବା ଭାଇ। ଦେଖ। ତାରପରେ ଇଟା ଇନ ସବୁଆଡ଼େ ଜୁଇ ଲଗେଇ ଦଉଛନ୍। ତ ଦେଖ, ସବୁଆଡ଼େ ଜୁଇ ଲଗେଇ ଦଉଛନ୍, କୁକୁରା ଭିତରେ ଅଛନ୍। ତ ଇଟା ଜୁଇ ଧରୁଛେ ଏବେ। କେନ୍ତା ଜୁଇ ଧରୁଛେ ଭାଇ, ଦେଖ କେନ୍ତା ଗୁଦି ଗୁଦି ଗଲାନ। ତେବେ ବି କୁକୁରା ଭିତରେ ଅଛେ, ତାର୍ ନି ବାହାରବା। ତ ଦେଖ, ସେଠି ଗୁଟେ କୁକୁରା ବାହାରଲାନ ଭାଇ। ସେ କୁକୁରାକେ ଧରୁଛନ୍ ବି ଧରି ନି ପାରନ୍। ଧରୁଛେ ଦେଖ। ତ ଏଇଟା ଭାଇନା ଗୁଟେ ଧରଲେ କୁକୁରା। ତ ଦେଖ, କୁକୁରା ଧରଲେ ଏଇଟା। ତ ଏଠି କେନ୍ତା ଗୁଦି ଗୁଦି ଯାଉଛେ ଭାଇ ଦେଖ। ସେଟା ପରେ ଅଙ୍ଗରା ହେଇଯିବ ଭାଇ, ଶୁଖିଯିବ। ତାରପରେ ଭାଇ ଏଇଟା ସବୁ କାଠ ଅଙ୍ଗରା ହେଇଗଲା ପରେ ଜୁଇକେ ମାଡୁଛନ୍। ଦେଖ ତ କେନ୍ତା ଲକ୍ ଲକ୍ ହେଇଯାଉଛେ ବି ସେଟାକେ ମାଡୁଛନ୍। କେନ୍ତା ସତ୍ ନାଇଁ ଥିବା ଭାଇ ଏଇଟା ଦେଖ। ଭୟଙ୍କର ଏଟା ପୁରା ଲକ୍ ଲକ୍ ହେଇଯିବା ଜୁଇକେ ମାଡୁଛନ୍ ଭାଇ। ତାକର୍ ଗୋଡ଼ ବି କିଛି ନାଇଁ ହେବା। ପଚରାଲେ ଇଟା ଥଣ୍ଡା ଲାଗ୍ସି କହେସନ୍ ଭାଇ ସବୁ। ଭାଇ କିଛି ନାଇଁ ହେବାର୍ ଯେ। 24 hours later. Good morning guys. କାଲି ହୋଲି ଦହନ ଥିଲା, ଆଉ ବେଶୀ ଲେଟ୍ ହେଇଯାଇଥିଲା ଭାଇ। ଜୁଇ ଜୁଆ ମାରଲା ପରେ ରାତି 12 ବାଜି ଯାଇଥିଲା। ତ ରାତି 12 ବାଜେ ଶୋଇଲି ଅଛେଁ, ଟିକେ ଟିକେ ଝୁମରା ବି ଅଛେ। ତ ଇଟା ଉଠିକିନା ବି ନଦୀ ଆଡ଼େ ଆସିଛେଁ। ତ ଆଜି ହୋଲି ହେ ଗାଇସ୍, ଗାଧା ଗୁଧି କର୍ମା, ହୋଲି ଖେଲିମା। ତ ଇଟା ଦେଖୁଥିବ, ମୁଇଁ ନଦୀ ଆଡ଼େ ଆସିଛେଁ। ଆଗକେ ଗୁଟେ ଗୁଟେ କରି ଅପଡେଟ୍ ଦଉଛେଁ ଭାଇ, ହୋଲି ନେ କାଣା କେନ୍ତା ହଉଛେ ଯେ। ତ ଚାଲ ଯିମା। ଫାଇନାଲି ଗାଇସ୍, ମୁଇଁ ଗାଧା ପିଧା କରିକିନା ରେଡି ହେଇଗଲି। ଏବେ ହୋଲି ଖେଲି ଯିମା। ଚାଲ, ଫଗୁ ଗୁଣି ବି ନାଇଁ ପକାଲି। ଚାଲ ଯିମା। ଗାଇସ୍, ବାହାରି ଗଲୁ। Hello guys. Photo status. ତ ଇଟା ଫାଇନାଲି ବାହାରି ଗଲୁ ହୋଲି ଖେଲବାର୍ ଲାଗି। ତ ଦେଖ। ହଁ, ମୁଇଁ ଧରଲେ ହେବା। ମୁଇଁ ଧରଲେ ହେବା। ମୁଇଁ ଧରଲେ ହେବା। ଗୋଟେ ଚାମଚା ଦେ। ଆଗେ, ଆଗେ ଚାଲ। ଭଲ ଯା ଦରକାର। ଓ, ଖତରନାକ ଲଗେ ସାଡ଼େ ବୁଆ। ହାପି ହୋଲି। ତ ଫାଇନାଲି ସବୁ ଆମେ ଦେଖିଥିବୁ, ଆମେ ଗୁଟି ଗୁଟି ଗଲୁ ନା। ଇଟାକେ ଦେଖ, କେନ୍ତା ଫୁଟଫୁଟି ଯିଏ। ନି ଫୁଟଲାର। ଆରେ ଇକେ ଦେଖ, କେନ୍ତା ଫୁଟଫୁଟିଛେ ଦେଖ। କାହିଁ ଗଲା ଇ ଘରେ? କିନ୍ କିନ୍ ଗାଁ ଆଡ଼େ ଯିମୁ ଗା? ଆମର ପାରା। वहाँ चलेंगे हम लोग। हाँ, तू तो छत्तीसगढ़ भी जाएगा। छत्तीसगढ़ भी जाएंगे ना हम लोग। हम लोग उधर से जाएंगे ना, उधर से रास्ता नहीं है ना। ଚାଲ, ହେନେ ଚାଲ ନା। ଗାଇସ୍, ଦେଖୁଛ କେନ୍ତା ଫୁଟଫୁଟା ଦେଲା ଯେ। କେନ୍ତି ଗଲା? ହ୍ୟାଲୋ ଗାଇସ୍, ଇଟା ଆମେ ପଇସା ମାଗି। ଇଟା ଭେନୁ ହେ, ଭେନୁ ଇଟା କେନ୍ ନବା ରେ? ଫ୍ରି ଫାୟାର ନବା। ତ ଫାଇନାଲି ଗାଇସ୍, ଆମର୍ ହୋଲି ଖେଲା ସରିଗଲା। ଫିର୍ ଆମେ ଗାଧା ପିଧା କରବାର୍ ଲାଗି ପିଲାମାନର୍ ସାଙ୍ଗେ ବୁଲି ଆସ୍ଲୁ। ଗାଧା ପିଧା କରିକିନା ଘର୍ ଯିମୁ। ତ ଭିଡିଓଟା ଏତ୍କି ଥିଲା ଭାଇ। ଯଦି ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଭିଡିଓ ରହିଲି ଭାଇ।